ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ବନାମା ଆମେ ଭେଜିଟେବୁଲ୍ ସୁପ୍‌ର ରେସିପି। ଭେଜିଟେବୁଲ୍ ସୁପ୍‌ର ରେସିପି ଲାଗି ମୁଇଁ ଇନେ କିଛି ସବଜି କାଟି କରି ନେଇଯାଇଛେଁ। ଦେଖୁନ୍, ଇଟା କାଟିଛେଁ ଗାଜର, ଅଦା, ଲେସୁନ୍, ବିନ୍, ବନ୍ଧାକୋବି, ମଟର ଚନା, ଟମାଟର ଆଉ କିଛି ଇଟା ଗୋଲମରିଚ ଗୁଣ୍ଡ ମୁଇଁ ନେଇଯାଇଛେଁ। ଆଉ ଇ ସବୁକେ ନେଇକରି ମୁଇଁ ବନାମି ଭେଜିଟେବୁଲ୍ ସୁପ୍। ଆପଣମାନେ ମୋର୍ ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ବିନା ସ୍କିପ୍ କରି କରି ଦେଖୁନ୍, ମୁଇଁ କେନ୍ତା କେନ୍ତା କରି ବନଉଛେଁ, ଆପଣମାନେ ଜାନିପାରବେ ଆଉ ନିଜେ ବି ଘରେ ଟ୍ରାଏ କରବେ ଆଉ ବନେଇକରି ଖାଇପାରବେ ଆପଣମାନେ। ଇଥିର୍ ଲାଗି ମୁଇଁ ଗୁଟେ କଢ଼େଇ ଗରମ କରିଛେଁ। ଦେଖୁନ୍, କଢ଼େଇ ଗରମ ହେଇଗଲା ପରେ ସେଥି ମୁଇଁ 2 ଚାମୁଚ ଦେଇ ଦଉଛେଁ ତେଲ୍। 2 ଚାମୁଚ ତେଲ୍ ଦେଇଦେଲା ପରେ ତେଲ୍‌କେ ଟିକେ ଗରମ ହେବାର୍ ଲାଗି ଛାଡ଼ି ଦେଇଛେଁ। ଦେଖୁନ୍, ଇଟା ତେଲ୍ ଗରମ ହେଇ ଆସ୍ଲାନ। ତାର୍ ପରେ ତେଲ୍ ଗରମ ହେଇଗଲା ପରେ ମୁଇଁ ଛୋଟ୍ ଛୋଟ୍ କରି କାଟି କରି ରଖିଥିବା ଅଦାକେ ସେଥି ପକେଇ ଦଉଛେଁ। ଇଟା ଅଦା ଦେଇଦେଲି। ତାର୍ ପରେ ଦେଇ ଦଉଛେଁ ଛୋଟ୍ ଛୋଟ୍ କରି କାଟି କରି ରଖିଥିବା ଲେସୁନ୍‌କେ। ଅଦା ଆଉ ଲେସୁନ୍‌କେ ଫାଷ୍ଟ ଦେଇକରି ଟିକେ ଲାଲ୍ ହେବାର୍ ତକ୍ ଇଟାକେ ଭାଜିଦେମା। ପୁରା କଡ଼କଡ଼ା ହେବାର୍ ତକ୍ ନାଇଁ ଭାଜୁଁ, ଟିକେ ଟିକେ ଲାଲ୍ ହେବାର୍ ତକ୍ ଭାଜ୍ମା, ଯେନ୍ଟାକି କଞ୍ଚା କଞ୍ଚା ବି ଥିବା ସେଥି। ଆଉ ପୁରା ଫ୍ରାଏ ହେଇଗଲେ ଭଲ୍ ନାଇଁ ଲାଗେ। ତାର୍ ପରେ ଯାହା କାଟି କରି ରଖିଥିବାର୍ ସବଜି ମାନଙ୍କୁ ସବକୁ ଏଥି ପକେଇଦେମା। ଗାଜର ଦେଇଦେଲି ଦେଖୁନ୍, ତାର୍ ପରେ ଦଉଛେଁ ଇଟା ମୁଇଁ ମଟର ଚନା, ଗ୍ରୀନ୍ ମଟର। ଏଛେନ୍କା ଶୀତ୍ ମାସେ ସବୁ ସବଜି ମିଲ୍ସି ବେଲେ, ବଢ଼ିଆରେ ଆରାମରେ ଆପଣମାନେ ବନେଇ କରି ଖାଇପାରବେ। ବିନ୍‌କେ ବି ଦେଇଦେଲି ସବୁ। ତାର୍ ପରେ ଦେଇ ଦଉଛେଁ ଇଟା ମୁଇଁ ବନ୍ଧାକୋବି, ତାପରେ ଦେଇଦେଲି ଟମାଟର। ଆଉ ଇଟାକେ ସବୁକେ ମିଶେଇ କରି ଆମେ ଏଖେନ୍କା ଟିକେ ଇଟାକେ ଭାଜ୍ମା। ପୁରା କଡ଼କଡ଼ା କରି ନାଇଁ ଭାଜୁଁ, ଭଜା ଭଜଲା ଲେଖେ ଇଟାକେ ଆମେ ସୋଜ୍ ଟିକେ ଲାଲ୍ ହେବାର୍ ତକ୍ ଭାଜିଦେମା, ତାର୍ କଞ୍ଚା ଅଂଶଟା ଯେନ୍ତା ମରିଯିବାର୍ ତକ୍। ଦେଖୁନ୍, ଇଟା କେତେ ବଢ଼ିଆ ହେଇକରି ଭାଜି ହେଇଗଲାନ। ତାର୍ ପରେ ଆମେ ପାଏନ୍ ଢାଲିଦେମା। ପାଏନ୍‌ର ପରିମାଣଟା ଆପଣ ଯେନ୍ ହିସାବେ ବନାବେ ସୁପ୍, ଯେତ୍କିରିର୍ ବନାବେ ସେତିକି ପାଣି ଦେବେ। ମୁଇଁ ଟିକେ ବେଶୀ ବନାବାର୍ ଥିଲା, ସେଥିଲାଗି ମୁଇଁ ଏଥି ଦେଇଛେଁ 2.5 ଗ୍ଲାସ୍ ପାଣି। ତାର୍ ପରେ ଦେଇ ଦଉଛେଁ ଇଟା ଟିକେ ନୁନ୍। ନୁନ୍ ଦେଇଦେଲା ପରେ ଇଟାକେ ଭଲ୍ କରି ଆମେ ଫୁଟେଇଦେମା। ଦେଖୁନ୍, କେତେ ବଢ଼ିଆ କରି ଭଲ୍‌ସେ ପୁରା ଫୁଟିଗଲାନ, ପୁରା ଡବଡବାତିଲ୍ ଫୁଟିଗଲାନ। ତାର୍ ପରେ ଦେଇ ଦଉଛେଁ ମୁଇଁ ଇଟା ଗୋଲମରିଚ ଗୁଣ୍ଡ, ଯେନ୍ଟାକି କି ମୁଇଁ ଗୁଣ୍ଡ କରି କରି ରଖିଥିଲି। ତାର୍ ପରେ ଦେଇଦେମା କର୍ଣ୍ଣଫ୍ଲୋର୍। ମୁଇଁ ଏଥି 1 ଚାମଚକେ ପାନିଥି ଗୁଲି ଦେଇଛେଁ ଆଉ ସେଥି ଢାଲି ଦଉଛେଁ। ଏଥି ବି ଦେଇଦେଲେ ଇଟା ଟିକେ ବହଲିଆ ହେସି ଆଉ ଟେଷ୍ଟ ବି ତାର୍ ଭଲ୍ ଆଏସି। ଦେଖୁନ୍, ଇଟା ଦେଇଦେଲି। ତାର୍ ପରେ ଇଟାକେ ଆମେ ଭଲ୍ କରି ଫୁଟେଇଦେମା ଆଉ ଟିକେ, ନାକି କର୍ଣ୍ଣଫ୍ଲୋର୍ ଯେନ୍ତା କି ଦିଆ ହେଇଛେ ଲେଖେ ଇଟା ବହଲିଆଟା ଟିକେ ଆସ୍ବା, ବଢ଼ିଆ ଲାଗ୍ବା। ଇଟା ଦେଖୁନ୍, ଭଲ୍ କରି ଫୁଟିଗଲାନ। ତାର୍ ପରେ ଦେଇଦେମା ଆମେ ଏଥି ଲେମ୍ବୁ ଟିକେ। ଲେମ୍ବୁ ଟିକେ ଦେଇଦେମା, ରେଡି ହେଇଗଲା ଆମର୍ ସୁପ୍। ଆପଣମାନଙ୍କୁ ଯଦି ଇ ଟାଇପ୍‌ର ଭିଡିଓମାନେ ଦେଖବାର୍ ଅଛି, ତାହେଲେ ମୋର୍ ଭିଡିଓକେ ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। ଲାଇକ୍, ସେୟାର, କମେଣ୍ଟ କରୁନ୍ ଆଉ ନିଜେ ବି ଆପଣମାନେ ଇଟା ବନେଇ କରି ଘରେ ଖାଇପାରବେ। ଶୀତ୍ ମାସର୍ ଲାଗି ସୁପ୍ ହଉଛେ ଗୁଟେ ବହୁତ ବଡ଼୍ ମେଡିସିନ୍ ଏ। ଦେଖୁନ୍, ରେଡି ହେଇଗଲା ଆମର୍ ସୁପ୍।